Welcome to my new vlog. ତ ଆର୍ ସବକେ ମୋର୍ ଗୁଡ୍ ମର୍ଣ୍ଣିଂ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆଗକେ ବି ଦେଖଉଛେ ତମକେ। ତ ଚାଲ। ଆର୍ ତ ଗାଇସ୍, ଆଜି ଯାଉଛେଁ ମୁଇଁ ଆମର୍ ଖେତ୍ ଫାଲ୍‌କେ। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ଲାଗିଥ, ଆମର୍ ଡଲି ଫାଲର୍ ନଜାରା ଦେଖଉଛେ ତମକେ କେନ୍ତା ଅଛେ ଯେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଚାଲ। ଆର୍ ଦେଖି ପାରୁଥିବେ, ସୂର୍ଯ୍ୟ ଦେବତା ଉଦି ଗଲେନ ପୁରା। ଆର୍ ମୌସମ ପୁରା ଭଲ୍ ଅଛେ ପୁରା। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆଗକେ ବି ଦେଖଉଛେଁ। ତ ଗାଇସ୍, ଦେଖି ପାରୁଥିବେ, ଇଟା ମୁଇଁ ଯାଉଛେଁ, ଇଟା ଆମର୍ ଖେତ୍ ଫାଲ୍‌କେ ଇଟା ଏଛନ୍। ଦେଖି ପାରୁଥିବେ, ପୁରା ସିନ୍ ମସ୍ତ ଅଛେ ପୁରା। ତ ଦେଖି ପାରୁଥିବେ ଗାଇସ୍, ଏଇଟା ଆମର୍ ଗାଁର ସେଣ୍ଟର। ଆର୍ ମୁଇଁ ଯାଇଛେଁ ଏନ୍ତି ରୋଡ୍, ଛୋଟିଆ ରୋଡ୍ ହେ, ମସ୍ତ ଲାଗ୍ସି ଯିବାର୍ ଲାଗି। ତ ଚାଲ, ଆଗକେ ଦେଖଉଛେଁ ମୁଇଁ, ଭିଡିଓ କଣ୍ଟିନ୍ୟୁ ଲାଗିଥ ଗାଇସ୍। ତ ସୋ ଗାଇସ୍, ଦେଖି ପାରୁଥିବେ, ଏଇଟା ଡଲି ମାନେ ଅଛେ, ଧାନ କାଟଲେ ନା ଯେ ପୁରା। ଆର୍ ଗଛ ଦେଖି ପାରୁଥିବେ, ଶୁଖିଗଲାନ ପତର୍ ମାନେ। ଏବେ ପାହାଲା ବା ଖରା ମାସ ହେବା କିନି ଏବେ। ତ ଏନ୍ତି ଯାଉଛେଁ ଏଇଟା। ଆମର୍ ଡଲି ଫାଲ୍ ଯାଉଛେଁ ମୁଇଁ ଏଇଟା ଏଛନ୍। ଛୁମକେ ଏନ୍ଲା ଏଇଟା ଦେଖି ପାରୁଥିବେ। ଲାଷ୍ଟ ଫାଲଟା, ଏଟା ଆମର୍ ଡଲି। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆଗକେ ଦେଖଉଛେଁ, ଚାଲ। ତ ସୋ ଗାଇସ୍, ଦେଖି ପାରୁଥିବେ, ଏଇଟା ହଉଛେ ଆମର୍ ଡଲି। ଏ ତଲରଟା ବି ନା ଏଇଟା, ଆର୍ ହେ ଉପର ତକ୍ ଲାଗିଛେ। ତ ଦେଖି ପାରୁଥିବେ, ମହୁଲ ଗଛ ବି ଅଛେ, ମହୁଲ ବେଟି ହେଲେ ମହୁଲ ଭ୍ଲଗ୍ ବି ବନାମୁ। ତ ଦେଖି ପାରୁଥିବେ ନଜାରା କେନ୍ତା ଅଛେ ଜଙ୍ଗଲରଟା। ତ ଦେଖ ଗାଇସ୍, କେନ୍ତା ଅଛେ। ଯଦି ଭଲ୍ ଅଛେ ବେଲେ କମେଣ୍ଟ କରବେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ। ତ ସୋ ଗାଇସ୍, ଇସନ୍ ମୁଇଁ ଘର୍ ଯାଉଛେଁ ନା ଏଛନ୍। ତ ଚାଲ, ଆଗକେ ଦେଖଉଛେଁ ମୁଇଁ। ତ ଦେଖଲ କି ଆମର୍ ଡଲି କେନ୍ତା ଅଛେ। ତ ଇସନ୍ ଫାଇନାଲି ଆମର୍ ଘର୍ ଯାଉଛେଁ ମୁଇଁ ଇସନ୍। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ଦେଖଉଛେଁ ମୁଇଁ ତମକେ। ଚାଲ। ତ ଗାଇସ୍, ଫାଇନାଲି ମୁଇଁ ରୋଡ୍ ଛୁମକେ ଆସଲି ନା। ଇସନ୍ ସେଣ୍ଟର ହି କରତନ୍ ନିଜେ ସିଧା ଏସନ୍ ସର୍ଟକଟ୍ ମାର୍କେ ଭାଗସନ୍ ଗାଇସ୍। ଦେଖ, ସିଧା ଗଲେ ସେଣ୍ଟର କିନାରା ପଡ଼ସି। ହେଥିର୍ ଲାଗି ଦେଖେଇ ଦେଉଛି ତମକୁ, ଚାଲ। କେନ୍ଟା ଯିବି। ଆର୍ ପାରୁଟି ବାଲା ଆଡ଼ୁ ଆସୁଛି ଆଡ଼େ ମା। ଦେଖିପାରୁଥିବେ, ଇଟା କହି ମୁଇଁ ସର୍ଟକଟ୍ ଭାଗସି ନା, ଆର୍ କାଣା କୁହାଯିବା। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ। ଆର୍ ତ ଗାଇସ୍, ଦେଖିପାରୁଥିବେ, କେନ୍ତା ସିନ୍ ମନ୍ ଟିକେ ମସ୍ତ ଅଛି। ଦେଖ, ଆମର୍ ସେଣ୍ଟର ତ ହାଇଟ୍ଟା। ଧାନ୍ ମନ୍ କାଟଲେ ଯେ ପୁରା ମସ୍ତ ଦିଶୁଛି। ତ ଚାଲ, ଆଗକେ ବି ଦେଖଉଛେଁ, ତ ଭିଡିଓ କଣ୍ଟିନ୍ୟୁ ଲାଗିଥିବ। ଆର୍ ତ ସୋ ଗାଇସ୍, ମୁଇଁ ଫାଇନାଲି ଘର୍ ଆସିଗଲି। ତ ଫାଇନାଲି ଭିଡିଓ ଏତ୍କି ଏକା ଥିଲା। ଫେର୍ ଥରେ ମିଲମା ନ୍ୟୁ ଭ୍ଲଗ୍ ଭିଡିଓରେ। तब तक लिए ଜୟ ମା ସମଲେଇ।